ସାବୁନ ଆମେ ୟୁଜ କରୁଛୁ ନି କହ? ଡେଲି ୟୁଜ କରୁଛୁ, ସବ୍ କରୁଛୁ। ବଟ୍ ଆମେ ଯେନ୍ ସାବୁନ ବି ତମେ ୟୁଜ କର, ସେଟା କେଁ ସୋପ୍ ଜାନିଛ? ଟଏଲେଟ ସୋପ୍ ହେ। ଟଏଲେଟ ସୋପ୍ ତାହାକେ ବୋଲସୁଁ। ଗାଧଲା ସାବୁନ ବି ଟଏଲେଟ ସୋପ୍ ହେ। ମୁଇଁ ନି କହବାର୍, କମ୍ପାନୀ କହେସି। ସେଇ କମ୍ପାନୀ ଲେଖି ନେଇଥିବା ପଛାଡ଼େ, ଇଟା ଗୁଟେ ଟଏଲେଟ ସୋପ୍ ହେ, ତଥାପି ଆମେ ୟୁଜ କରୁଛୁ। ଦେଖ, କହୁଛେଁ ସାବୁନରେ କାଣା ଥିସି। ସାବୁନ ବନିଥିସି ଫ୍ୟାଟି ଏସିଡରୁ ଆଉ ଅଏଲରୁ। ଯେନ୍ ପ୍ରୋସେସରେ ବନସି, ସେଟାକେ ସାପୋନିଫିକେସନ ବୋଲସୁଁ। ଆଉ ଇଟା ଯେନ୍ ଯାହା ନାଇଁ ଦେଖୁଛ କେଁ, ଏଠାନେ ପୁରା ଛୋଟିଆ ଛୋଟିଆ ଅକ୍ଷରରେ ଲେଖା ହେଇଥିସି, ପୁରା ଛୋଟିଆ ଛୋଟିଆ ଅକ୍ଷର। ଆର ଆଡ଼େ ତ ବଡ଼ ବଡ଼ ଅକ୍ଷରରେ ଲେଖା ହେଇଥିବା ବ୍ରାଣ୍ଡର ନାଁ, ବାକି ପଛାଡ଼େ ଲେଖା ହେଇଥିବା ପୁରା ଛୋଟିଆ ଛୋଟିଆ ଅକ୍ଷର, ଯେନ୍ଟା କି 100% ଲୋକ ନାଇଁ ପଢ଼ନ୍, କିହେ ନାଇଁ ପଢ଼ନ୍ ବେଲେ ଚଲେ। ତମେ ବି କେଭେ ନାଇଁ ପଢୁଥିବ, କିଏ କିଏ ନାଇଁ ପଢ଼ନ୍। ଇନୁ କାଣା ଲେଖା ହେଇଥିସି, ମୁଇଁ ତମକୁ କହୁଛେଁ। ଯେନୁ ମୁଇଁ ହାତ ଦେଇଛେଁ, ଇଠାନକେ ଦେଖ, ଭଲ୍ ସେ ଦେଖ, ଯେନ୍ଠାନେ ହାତ ଦେଇଛେଁ, ତାର ଉପରେ ଗୁଟେ ୱାର୍ଡଟେ ଲେଖା ହେଇଥିବା TFM। ଯେନୁ ହାତ ଦେଇଥିଲି ନି, ତାର ଉପରେ ଗୁଟେ ୱାର୍ଡଟେ ଲେଖା ହେଇଥିବା TFM ବୋଲିକରି। ଦେଖ ଭଲ୍ ସେ, TFM ବେଲେ କାଣା? ଆଉ ତାର ଇଆଡ଼େ ଲେଖା ହେଇଥିବା ଟଏଲେଟ ସୋପ୍ ବୋଲିକରି। ୟାନି କି ଇଟା ଯାହା ଆମେ ସାବୁନ ନି ମାଖୁଛୁଁ, ସବୁ ଟଏଲେଟ ସୋପ୍ ହେ। ଟଏଲେଟ ସୋପ୍ ବେଲେ କାଣା? ଟଏଲେଟ ସୋପ୍ ଗାଧଲା ସୋପ୍ ନୁହେଁସି, ଟଏଲେଟ ସୋପ୍। ଆଉ ଟଏଲେଟ ସୋପ୍‌ର ତିନଟା ଗ୍ରେଡ୍ ଥିସି। ଗୁଟେକେ ବୋଲସୁଁ ଗ୍ରେଡ୍ 1, ଗ୍ରେଡ୍ 2, ଗ୍ରେଡ୍ 3। କେନ୍ଟା ଗ୍ରେଡ୍ 1, କେନ୍ଟା ଗ୍ରେଡ୍ 2, କେନ୍ଟା ଗ୍ରେଡ୍ 3 ବୋଲିକି କେନ୍ତା ଜାନମା? ସେଥିରେ ଗୁଟେ ୱାର୍ଡଟେ ଆଇବା TFM ବୋଲିକରି। TFM ବେଲେ କାଣା? TFMର ଫୁଲ ଫର୍ମ ହଉଛେ ଟୋଟାଲ ଫ୍ୟାଟି ମ୍ୟାଟର। ଯଦି ତମର ସାବୁନରେ TFM 75%ରୁ ଉପରେ ଅଛି, ଦେନ୍ ତମର ସାବୁନ ହଉଛେ ଗ୍ରେଡ୍ 1 ଟଏଲେଟ ସୋପ୍। ଆଉ ତମର ସାବୁନରେ ଯଦି TFM 60ରୁ 75% ଅଛି, ଦେନ୍ ତମର ସାବୁନ ହଉଛେ ଗ୍ରେଡ୍ 2 ସୋପ୍। ତମର ସାବୁନରେ ଯଦି TFM 60%ରୁ କମ୍ ଅଛି, ତମର ସାବୁନ ହଉଛେ ଟଏଲେଟ ଗ୍ରେଡ୍ ସୋପ୍ 3, ଯେନ୍ଟା କି କୁକୁର ମାନଙ୍କୁ ଗୁଧାବାର ଲାଗି ଆଉ କପଡ଼ା କାଚବାର ଲାଗି ୟୁଜ ହବା। ଯଦି ତମର ସାବୁନରେ TFM ଗୁର୍ଦୁ ଅଛି, ଦେନ୍ ତମର ସାବୁନ ହଉଛେ ବଢ଼ିଆ ସାବୁନ ହେ। ତମର ସାବୁନରେ ଯଦି TFM କମ୍ ଅଛି, ତମର ସାବୁନ ହଉଛେ ଘଟିଆ ସାବୁନ ହେ। TFM ଯଦି ଗୁର୍ଦୁ ଅଛି, ଫେପଲ କମ୍ ବାହାରବା, ଆଉ ସେଟା ଗାଧବାର୍ ଲାଗି ବଢ଼ିଆ ହେ, ତମର ସ୍କିନ୍ ବଢ଼ିଆ ରହବା। କିନ୍ତୁ ତମେ ଯଦି ଗ୍ରେଡ୍ 3 ସୋପ୍ ୟୁଜ କରବ, ତମର ସ୍କିନ୍ ପ୍ରୋବ୍ଲେମ ବହୁତ ଜଲଦି ବାହାରବା। ହେଥିର୍ ଲାଗି ସାବୁନ ଘିନବାର ଆଗରୁ ବ୍ରାଣ୍ଡକେ ନି ଦେଖବ, ଦେଖବ TFM। ଇଟାକେ ତମର ସବୁ ସାଙ୍ଗ ମାନଙ୍କର ନିକେ କିନି ସେୟାର କରିନେବ, ସେମାନେ ବି ଜାନୁନ୍ କି ସାବୁନରେ କାଣା ଥିସି, କେନ୍ତା ସାବୁନ ୟୁଜ କରବାରେ।